ତ ଆମର ଅମିତ ଭାଇକେ ଟିକେ ଡାକିମା। ଆସ, ମୋର୍ ସାଙ୍ଗେ ସାଙ୍ଗେ ଟିକେ ଚାଲ। ବୋଇଲେ ସେମାନେ ବି କିଛି କୃଷ୍ଣ ଭୂମିକାରେ ଅଭିନୟ କରିଛନ୍। ହଁ, ଟିକେ ଦେଇଦିଅ ତ ହେଟା ଟିକେ। ପ୍ଲିଜ। ତ ଟିକେ ଯାଅ ଧରି ତ। ହେଲେ ଗୁଟେ କଥା, ମୋର୍ ସାଙ୍ଗେ ଗୁଟେ ଗୀତ ଗାଇବ। ଆରେ କାଁ ହେଲା ଯେ ଆରେ କାଁ ହେଲା ଯେ କଲା କାନୁ ଆସଲା ନାଇଁ, ଆସଲା ନାଇଁ, ଆସଲା ନାଇଁ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଇଏ କାଁ ବୋଲୁଛେ ଜାଣିଛୁ, ଲେନ୍ଛିଡ଼ି। ଏ ମା, ପିଲା ସାନ୍ଟେ ଅଛେ, ବନେଇ ଜାନିଛେ ରେ ବୋଲୁଛେ। ଯେ ବାବୁ ଗୋ, ଆର୍ କାଣା କହବ କହ ତ? ହଁ, ହଁ, ହଁ। ତମେ ହେ ଶିରରେ ଯେନ୍ ମଜୁର ପୁଚ୍ଛ ଧାରଣ କରିଛ, ହେ ମଜୁର ପୁଚ୍ଛର କଥା କହ ରେ, କେନୁ ପାଇଲ? ରାମ ସୀତାକେ କେନ୍ ବୃକ୍ଷ ତଲେ ଜୁହାର କରିଥିଲେ? ଏ ବୁଆ ଗୋ, ବୁଆ, ସୁରେଶ ରାଧା ନାଇଁ, ସୁରେଶ ଦୂତୀ ହେବା। ହଁ, ରାଧା ନୁ ହୁଆ। ବାବୁ ଗୋ। ଉଆ, ଉଆ। ଆଜ୍ଞା ପ୍ରଶ୍ନ କରିଛନ୍। କାଁ ବୋଲିଛନ୍? ରାମ ସୀତାକେ କେନ୍ ବୃକ୍ଷ ତଲେ ଜୁହାର କରିଥିଲେ? ଇ କଥା କହିଦିଅ। ସତେ କାଏ? ଆରେ ଶୁଣ, ଶୁଣ, କଳା କାହ୍ନୁ। ଆରେ ଶୁଣ, ଶୁଣ, କଳା କାହ୍ନୁ। ବାବୁ ଗୋ ମୋର ମନ ମୋହନ। ଆର୍ କଥା ଏ ପୁଛିବି ବାବୁ, ଏ ତମେ ଦେବ ଯେ ଉତ୍ତର, ଆର୍ ଦେବ ଯେ ଉତ୍ତର ବାବୁ, ଆର୍ ଦେବ ଯେ ଉତ୍ତର। ବାବୁ ଗଣେଶ୍ୱର। ହଁ, ହଁ। ଠିକ୍ ଠାକ୍ ଗୋଟେ ଧରି ଆଇଛୁ ବୁଆ। କାଣା? ନାଇଁ, ବଢିଆ ଜାଗାକେ ଧରି ଆନଲୁ ବୋଲଛେ। କାହାକେ? ମତେ। କାଁ ହେଲା ଯେ? ମୁଇଁ କେଡେ ସୁନ୍ଦର ଥିନି ବୁଆ। ନାଇଁ, ଚାଲ, ମୁଇଁ ଦେଖିଛେଁ ବୋଇଲୁ, ଆଲୁ କେଡେ ଢୁକେଇ ଦେଇଛୁ ଏଇଟା। ଯେ କାଣା କହବ ଜାନଛ? କାଣା ହେଇଛେ ଗୋ? ଆର୍ ରାମଚନ୍ଦ୍ର ସୀତାଙ୍କୁ ଯେ କାହିଁକି ମୁଣ୍ଡିଆ ମାରିରେ? ଆର୍ କେଉଁ ବୃକ୍ଷ ତଲେ ବାବୁ, ସତେ ମୁଣ୍ଡିଆ ମାରିରେ? ଆର୍ ସେ ବୃକ୍ଷର ନାମ ମତେ ବାବୁ ଗୋ କହିବ ବୁଝାଏ। ଯେ ବାବୁ ଗୋ, ଉଆ, ଉଆ। କାହିଁ ଜାନଛ? କାଣା ହେଇଛେ? ରାମ ସୀତା ହଉଛନ୍ ପତି ପତ୍ନୀ। ଯେ ଗୁଟେ ନାରୀକେ ଯଦି ଗୁଟେ ପୁରୁଷ ମୁଣ୍ଡିଆ ମାଇଲେ, ସେନୁ ଆର୍ ବଡ ପାପ ନାଇନ ସେ ନାରୀର। ତେଣୁ କରି ରାମଚନ୍ଦ୍ର ଭଗବାନ କାହିଁକି ସେ ଭଗବାନ ହେଇକରି ସୀତା ଦେବୀକୁ ମୁଣ୍ଡିଆ ମାରିଥିଲେ, ଇ କଥା ଟିକେ ବୁଝେଇ ଦେବ। ଆଚ୍ଛା, ଯ ଇଟା କହିଦେଲେ ତମେ ବିଶ୍ୱାସ କରବ ଗୋ? ଆଗ କହ ତ। ଆଚ୍ଛା, ଆଚ୍ଛା। ତ, ବାବୁ ଗଣେଶ୍ୱର, କହିଦେମା? କହ, କହ। ଆଚ୍ଛା, ତମେ ଭୁର୍ତେଇ ଯାଉଛ। ଆଚ୍ଛା। ତମେ ଖାଲି ଆରେ ଶୁଣ, ଶୁଣ, ରାଧା ମାଇ, ଯାହା ପଚାରିଲ ମତେ। ଆଗୋ ଶୁଣ, ଶୁଣ, ରାଧା ମାଇ, ଯାହା ପଚାରିଲ ମତେ। ପଚାରିବା ପ୍ରଶ୍ନ ଶୁଣି କହିଦେଉଛି ତୁରିତେ। ସଜନୀ ଗୋ। ହଁ, ହଁ। କାଣା ହେଇଥିଲା ଜାଣିଛ? କାଣା ହେଇଥିଲା ଗୋ ବାବୁ? ତ ଯେତେବେଲେ ବାବୁରେ ପଞ୍ଚବଟୀ ବନେ ଯେତେବେଲେ ସୀତାକେ ହରେଇ କରି ରାମ ଯେତେବେଲେ ବୁଲୁଥିଲେ, ସେଇ ସମୟର କଥା। ହଁ, ହଁ। ଆଗୋ ପଞ୍ଚବଟୀ ବନେ ସହି ମୁହିଁ ସୀତାକୁ ହରେଇ। ଆଗୋ ବଣେ ବଣେ ବୁଲୁଥିଲି, ଆଗୋ ଶୁଣ ଚାନ୍ଦ ମୁହିଁ। ତ ବାବୁରେ, ଯେତେବେଲେ ବଣେ ବଣେ ବୁଲୁଥିଲି, ସେଇ ସମୟରେ କାଣା ହେଇଛେ ରେ ବାବୁ? ସଖା ହୋ, ତ କାଣା ହେଇଛେ? ତ ସେଇ ସମୟରେ ବାବୁରେ, ତ ଦେଖ ତ, ତୁମ ରାମ ରାମ ବୋଲିକି ଯେତେବେଲେ ଭଜୁଛନ୍ ଶିବ, ହଁ। ତ ସେଇ ସମୟରେ, ଆହା, ତମର ରାମ ଏତେ ଏଇଟା, ଏତେ ମହାନ। ତ ବୋଲି ପାର୍ବତୀ କହୁଛନ୍। ହଁ, ହଁ। ତ ସେଇ ମର୍ଯ୍ୟାଦା ପୁରୁଷ, ସେମାନେ ସବୁ କିଛି ଜାଣି ପାରସନ୍ ବୋଲି କହୁଛନ୍। ତ କାଣା ହେଇଛେ ଜାଣିଛ? କାଁ ହେଇଛେ? କେନ୍ତା ହେଲେ ମତେ ଟିକେ ଆଜ୍ଞା ଦିଅ ଯେ ମୁଇଁ ଯାଇକରି ଟିକେ ତମର ରାମକେ ଟିକେ କେନ୍ତା ଅଛନ୍ ଟିକେ ଦେଖମି ଟିକେ। ପରୀକ୍ଷା କରମି ବୋଇଲି। ହଁ, ହଁ, ଠିକ ଅଛେ। ତୁଇ ବି ମତେ ପରୀକ୍ଷା କର ରେ। ତ ବାବୁରେ, ସେଇ ମୋର, ତ କିଏ ଜାଣିଛ? ହଁ। ସେଇ ମୋର ପିତୃତୁଲ୍ୟ ଲୋକ, ସେ ମୋର ବାପା ସମାନ ଲୋକ। ତମେ ଯଦି ପରୀକ୍ଷା କରବ ତ ଟିକେ ଦୂରେ କରବ, କିଛି ଖରାପ ବ୍ୟବହାର ନାଇଁ ଦେବ ବୋଲିଛ। ହଁ, ହଁ। ଶିବ କହିଛନ୍। ହଁ, ହଁ। ତ ବାବୁରେ, ତେଣୁକରି ଆଜ୍ଞା ମାଗିକରି କାଣା କରିଛନ୍? କାଣା କରିଛନ୍? ଆରେ ଆଜ୍ଞା ପାଇ ପାର୍ବତୀ ଯେ ସେହି ତୁରିତେ ଚଲିଲେ। ଆଗୋ ଆଜ୍ଞା ପାଇ ପାର୍ବତୀ ଯେ ତହୁଁ ତୁରିତେ ଚଲିଲେ। ଆରେ ଗଛ ଉହାଡ଼ରେ ଯାଇ ସେହି ଲୁକି ଦେଖୁଥିଲେ। ତ ଲିମ୍ବ ଗଛ ତଲେ ଦେଖିକି ଲୁକି କରି ଦେଖୁଥିଲେ, କାଁ ବୋଲିକରି? କାଁ ବୋଲିକରି? ସତେ କାଣା ମତେ ଚିହ୍ନି ପାରବେ କେ ବୋଲିକରି। ହଁ, ହଁ। ତ କାଣା କରିଛନ୍? ଆଗୋ ସୀତା ରୂପ ଧାରଣ ଯେ ସେହି କରିଲା ତୁରିତେ। ରାମ ପାଶେ ଆସି କରି ତହୁଁ ମିଳିଲା ତୁରିତେ। ବାବୁରେ, ଲିମ୍ବ ଗଛ ତଲେ ଲୁକି କରି କାଣା କରିଛନ୍? ଦେଖୁଥିଲେ ସେଇ ଲିମ୍ବ ଗଛର ତଲର କଥା ଏଇଟା। ତ ଯେତେବେଲେ ରାମ ଦେଖି ଯାଇଛନ୍ ସୀତା ରୂପ ଧାରଣ କରିକରି, ତ ସେଇ ମୋର ମା ପାର୍ବତୀ ଆଉଛନ୍। ଆଗୋ ତେଣୁ କରି ଦେଖି କରି ରାମ ହସି କହୁଥିଲେ, ଆଜି ମୋର କେଡ଼େ ଭାଗ୍ୟ ମାତାକୁ ଯେ ମୁଁ ଦେଖିଲି। କେନ୍ତା କଲେ? ବାବୁରେ, ରାମ ହସି ହସିକି ମନେ ଭାବୁଥିଲେ, ଆଜି ମୋର କେଡ଼େ ଭାଗ୍ୟ, କେଡ଼େ ସୌଭାଗ୍ୟ। ଆଜି ସୀତା ରୂପରେ ମୁଇଁ ମୋର ମାକେ ଦେଖୁଛି। ହଁ। ବାବୁରେ, ତ କାଣା କରିଛନ୍? କାଣା କରିଛନ୍? ଯେତେବେଲେ ସୀତା ରୂପରେ ଚାଲି ଆସୁଛନ୍ ପାର୍ବତୀ। ପାର୍ବତୀ। ହଁ, ହଁ। ତ ନିଜେ ତାଙ୍କର ଛାଏଁକେ ବି ନାଇଁ ମାରବାର, ତେତେବେଲେ ଛାଏଁକେ ଦେଖି ସାରି ହେଇଛନ୍। ହଁ। ଆର୍ ମାତା କରି ଜୁହାର କରିଛନ୍। ଆଚ୍ଛା। ତ ସେଇ ସମୟରେ ମୁଡ଼ିଆ ମାରିଥିଲେ। ତ ବାବୁରେ, କାଣା ହେଇଛେ ଜାଣିଛ? ଆଗୋ ଜାନି କରି ପାର୍ବତୀ ଯେ ଦେଖ ମନ ଦୁଃଖ କଲେ। ଏଡ଼େ ପାପ କରିଲି ମୁଁ, ମୋର ମନେ କି ଭାବିଲେ। ବାବୁ, ବୁଆ ଏନ୍ତା ହେଉଛେ କେରେ? ତୋରଟା ତ ହେନ୍ତା ହଉଛେ, ଏଇଟା ଇଆ। ସଖା, ତେଣୁକରି କାଣା ହେଇଛେ ଜାଣିଛ? କାଁ ହେଇଛେ ଗୋ ବାବୁ? ପାର୍ବତୀକେ ଚିହ୍ନି ପାରିଥିଲେ, ଜାଣି ପାରିଥିଲେ, ଆଉ ସେନେ ଗୁଟେ ତାକୁ ମୁଡ଼ିଆ ମାରିଥିଲେ। ପାର୍ବତୀ ନିଜେ ସୀତା ରୂପ ଧାରଣ କରିକି ଜନ୍ମ ନେଇକରି ସ୍ୱୟଂ ଭଗବାନ ଜାଣି ପାରିଥିଲେ। ସେଥିର୍ ଲାଗି ବୋଲି କାଣା ହେଇଛେ ଆର୍ ଗୁଟେ ଘଟଣା ଜାଣିଛ? କାଣା ହେଇଛେ? ଯେତେବେଳେ ଦର୍ଶନ କରି କରି ଯେତେବେଳେ ପାର୍ବତୀ ତାକର କୈଳାସ ପୁରକୁ ଯାଇଛନ୍, ତ ସେଇ ସମୟରେ ସେଥିର୍ ଲାଗି ବାବୁରେ ପାର୍ବତୀ ଆଉ ଶିବ ଗୁଟେ ନେ ନାଇଁ ରହନ୍। ଅଲଗା ଅଲଗା ତାକର ମନ୍ଦିର ଅଛେ। କାଏଥିର୍ ଲାଗି ଜାଣିଛ? ଯେହେତୁ ଗୁଟେ ପୁଅ ଇନକେ ଆବୋ, ମୋରଟା ଠିକ୍ ଅଛେ, ତମରଟା ହଜାରେ ଥର ସୋଲ। ଯେ ରାମଚନ୍ଦ୍ର କେଡ଼େ ଦୁଃଖରେ ପଡ଼ିଛନ୍, କିନ୍ତୁ ତମେ ସୀତା ରୂପ ଧାରଣ କରି ଯାଇକରି ତାଙ୍କୁ ମଜାକ କରିଛ। ମଜାକ କରିଛ ବୋଲିକରି ତମକୁ ମୁଇଁ ଅଭିଶାପ ଦଉଛେ। ସେ ଯେନ୍ତା ତାଙ୍କର ପତ୍ନୀ ବିଚ୍ଛେଦରେ ରହିଛନ୍, ତମେ ବି ମୋର ସାଙ୍ଗେ କେତେବେଲେ ନାଇଁ ରହ ବୋଲିକରି କହିଥିଲି। ନାଇଁ କା? ହଁ। ଖାଲି ଗୁଟେ ଦିନ ଆସବା। ହଏ। କେନ୍ ଦିନ ସେଟା? କେନ୍ ଦିନ ଜାଣିଛ? କେନ୍ ଦିନ? ଯେନ୍ତା ହେସି ଦଣ୍ଡ। କାମନା ଦଣ୍ଡ ହେସି। ଚୈତ୍ର ମାସରେ। ଆମ ଯାତ୍ରାରେ। ଚୈତ୍ର ମାସ। ବଳନ୍ତି ଲୋ ଶିବା ଧନୁ ଝାମୁ ଯାତ୍ରା ଭିଆଇବା। ସତେ କା? ଯେତେବେଲେ ଝାମୁ ଯାତ୍ରା ହେସି, ସେ ବେଲକେ କା ଶିବ ପାର୍ବତୀ ରହେସନ୍। ଆର୍ ବାକି ଟାଇମରେ ଅଲଗା ଅଲଗା ରହେସନ୍। ଏ ଆମ ଯଶ ରାଶି ଲୋ, ଆମ ଯଶ ରାଶି। ବାବୁରେ, ହଁ। ଯେନ୍ଟା ପଚରାଇଛ ହେଟା କହିଦେନୁ, ହେଲା କେ ବୋଲେ। ହେଲା କି ନି ଗୋ? ହେବାରଟା ହେଲା ଯେ, ତମେ ତମର ଘରକେ ଫିରି ଯ ଗୋ ବାବୁ। ଆଜି ଆର୍ ଜୁଆତି ନାଇଁ ଧନ। ହେଲା ବୋଲେ ତୁମର ଘରକେ ତୁମେ ଯ। ଆଜି ଜୁଆତି ନାଇଁ ନ। ଆଜି ରୁହାତି ଆର୍ ଖାଇ ପିଇ କରି ଶୁଆତି। ଫେର୍ ରାତି କୁଟମା। ସତେ କା? ଯେ ଗୁଟେ କଥା, ଆମର ବିଶ୍ୱାସ ନାଇଁ ଲାଗବାର କି? ତମେ ତମର ଘରକେ ଫିରି ଯ। ଧର ତ ମତେ ତାକର କବାଟ ଭାଙ୍ଗି ଦେ। ଧର। ଭାଙ୍ଗି ଯିବୁ କେଁ? ହଁ। ଏଡ଼େ ଅନ୍ୟାୟ କାହିଁ କହେ ମୋ ବୁଆ? ମାମୁଁ ମାଇଁ ଘର ବୋଲିକି ଟିକେ ଚିନ୍ତା କରୁଛୁଁ। ସତେ କା? ହଁ। ଗୁଟେ କଥା। କା କଥା? ତମେ ଆମର ଘରକେ ଆସିକରି ଏଡ଼େ ରୁବାବ ତମେ କରବ? କାହାର ଘର? ଆମର ଘରକେ। ମୋର ମାମୁଁ ଘର। ତମର ମାମୁଁ, କେନ୍ ମାମୁଁ ତମର କହ ତ? ଚନ୍ଦ୍ରସେନା ମାମୁଁ। କେନ୍ ଚନ୍ଦ୍ରସେନା ମାମୁଁ? ଗୋପପୁର ଚନ୍ଦ୍ରସେନା ମାମୁଁ। ଇଠାନେ ନାଇଁ ରହେବାର କେ ସେମାନେ। ହଁ, ଜାନିଛୁ ତ ଗୋପପୁର। ଏ ବୁଆ ଆଛେ, ବେଲବୁଡ଼ାକେ ଭେଟନୁ ହେନେ। ସତେ? ହେନେ, ହେନେ, ପାଟନାଗଡ଼ ଭେଟନୁ। ଡାକ ତ। ପଣ୍ଡା। ବାବୁରେ। ମାମୁଁ। ଏ ଦେ, ଭିତରେ ଅଛେ। ହେଟା ଡୁପ୍ଲିକେଟ ମାମୁଁ। କେନ୍ଟା? ହେଟା। ପାରେ କେ କାହିଁ ହୁଆ କରବେ ଡୁପ୍ଲିକେଟ ନା, ନା? ମାମୁଁ। ଆରେ। ମୋର୍ ଦାଦା ତ 6 ମାସ ହେଲା ନ ଯାଇକରି। କେତେ ମାସ? ମନେ ପେଟ ପଢ଼ାବାନ। ବାବୁ, ବାବୁ ଗଣେଶ୍ୱର, ହେଲେ ମାମୁଁ ଘରକେ ଆସିକରି ଆମେ ଡରମା। ହେଲେ ଗୁଟେ କଥା କା ବାବୁ, କାହାର ଘରେ ଟିକେ ପଚରା ତ। ଶୁନ ତ, ନାଇଁ, ସେମାନେ ବି କହେଲେ ନ ଯେ। କାହାର ଘରେ? ମାମୁଁ ଘର ଘରେ। କେନ୍ ମାମୁଁ ଘର ଘରେ? ଚନ୍ଦ୍ରସେନା ମାମୁଁ। ଚନ୍ଦ୍ରସେନା ମାମୁଁ କିଏ ଯେ? କିଏ? ଆମର ମାମୁଁ। ଆମର ସେନା ମାମୁଁ ତାକର କିଏ? ତାକର ଘଏତା ପରେ। ନାଇଁ, ନାଇଁ, ତାକର ହଜବେଣ୍ଡ। ନାଇଁ, ନାଇଁ, ତାକର ବର। ନାଇଁ, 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 ତାକର ସ୍ୱାମୀ। ନା ଗୋ। ଇଟା ସତ୍ କଥା କି? ହଁ, କାଁ ହେଲା ଯେ? ତମର ସ୍ୱାମୀ? ହଁ, ମୋର ସ୍ୱାମୀ। ବିବାହ ହେଇଛ? ହଁ। ସତେ? ସତେ ବିହା ହେଇଛ। ସତେ ବିହା ହେଇଛ? ଆର୍ କା ମିଛେ ବିହା ହେସନ୍ କା? ଧରା ପଡଲା ବୋଲେ, ସେ ବେଲକେ କହେବୁ। ଯେ ସମସ୍ତେ ଜାନିଛନ୍, ସାରା ବିଶ୍ୱ ବ୍ରହ୍ମାଣ୍ଡ ଜାନିଛନ୍ ଯେ ରାଧା ଚନ୍ଦ୍ର ସେନାପତି ପତ୍ନୀ ବିବାହ ହେଇଛନ୍ ବୋଲିକି। ତାକର ନାକ ନାଡ଼ି ନାଇଁ ଫିଟି। କେନ୍ତା ଗୋ ନାଇଁ ଫିଟି? ତ ବାବୁରେ। ମୁଇଁ ଗୁଟେ ଚିନ୍ତାଟେ କରୁଛେଁ ବଲ ତ। କାଣା କରୁଛୁ ତୁଇ ଚିନ୍ତା? ମାମୁଁ ଘର ବୋଲି ଟିକେ ଭାବି ଦଉଛେଁ। ଦହି ଗୁରସ୍ ବିକି ବିକି କରି କବାଟ ସାରେ ଲଗେଇଛନ୍। ଫଟେଇ ଦେ ଦୁଏ ସବୁ। ଦହି ଗୁରସ୍ ବିକି ବିକି କରି କବାଟ ସାରେ ଲଗେଇଛନ୍। ନାହେଲେ ଗଲା ଗଡ଼ି ଭାଙ୍ଗି ଦେତି। ଟାଡ଼ି ଟୁଡ଼ା ଦେ ଦୁଏ। ଟାଡ଼ି ଟୁଡ଼ା କରି ଫିକି ଦେତି। ଉତ୍ପାତେ ମରି ଯାଉଛ କାଁ ବୋଲଛ? କାଁ ଯେ ଘରକେ ନି ନେବା? ତ ବାବୁରେ, ଆମେ ଗୁଟେ କଥାଟେ ପଚରାମା। ପଚରା। ଯଦି ଚନ୍ଦ୍ରସେନା ମାମୁକେ ଯଦି ବିହା ହେଇଛନ୍, ବା ତ ମତେ ବି ଡାଉଟ ଲାଗୁଛେ ବାବୁ। କାଣା ଡାଉଟ ଲାଗୁଛେ? ଡାଉଟ ଲାଗୁଛେ, ପଚରାମୁ ଗୁଟେ କହି ପାର। ଆମକୁ ଫେର କାଣା ପଚରାବ? ଆମର ମନ ଇଚ୍ଛା ପଚରାମୁ। ହଁ, ଆମର ଘରକେ ଆସିଛନ୍, ଆମକୁ ଫେର କାଣା ପଚରାବ କହ ତ? ମାନେ କାଁଦ ଗୋ, ଏ ମାନେ କାଁଦ। 250, 500, ତମେ କହୁଥିଲ ହସି ହସି, ଆମେ କହେଲେ କାଂସ। ଯେ ଗୁଟେ କଥା, ଆମେ ତମକୁ ଚିହ୍ନବାର ଲାଗି, ଜାନବାର ଲାଗି ପଚରାଲୁ। ଆମେ ବି ଚିହ୍ନମୁ ଆର୍ ଜାନମୁ। ଆମର ଘରକେ ଆସିଛ, ଆମକୁ ଚିହ୍ନବ ଜାନବ। ହେଥିର୍ ଲାଗି ତ ଆମର ମାମୁ ଘରକେ ଆସିଛୁ। ହେଲେ ଆମର ମାଇ ଭଲିଆ ତ ନାଇଁ ଲାଗବାର ବୁଆ। କାଣା ପଚରାବ ପଚର। ଆମର ମନ ଖୁସି ପଚରାମ। ଜାଣା ପଚରାବ ପଚର। ତ ବାବୁରେ, ପଚରାମା କାଁ ବୋଲୁଛେ? ଆଗୋ ଶୁଣ ଶୁଣ ରାଧା ମାଇ, ଶୁଣ ମୋର ବଚନ ଗୋ ଶୁଣ ଧନ। ଆହା। ତ ବାବୁରେ, କେଉଁ ପରି ଚନ୍ଦ୍ରସେନା ହୋଇଲେ ମୋର ମାମୁଁ ତୁମର ଘର? ବାବୁରେ, କିଏ ହେଇଛନ୍ ଜାଣିଛ? ତାକର ପରେ ବର ବୋଲୁଥିଲୁ। କେଉଁ ପରି ଚନ୍ଦ୍ର ମାମୁଁ ହେଇଲେ ତୁମର ସ୍ୱାମୀ? ଆଗ ବିବାହିତ ହେଇଥିଲୁ, କହ ଗୋ ମୋର ଚାନ୍ଦ ମୁହିଁ। ଆଗ କେଉଁ ପରି ଚନ୍ଦ୍ରସେନା ମାମୁଁ ହେଲେ ତୋର ସ୍ୱାମୀ? ଆରେ ବୁଝାଇ କହିବୁ ଆଗ ତୁହି ମୋର ଚାନ୍ଦ ମୁହିଁ। ତ ବାବୁରେ, ଇଥିର୍ ଲାଗି କହେସନ୍ ବାବୁରେ, ହଁ। ତିରି ମନକେ ଇଥିର୍ ଲାଗି ବିଶ୍ୱାସ ନାଇଁ କରବୁ ବୋଲସନ୍। ଜଣେକେ ମନ ପିଟିଥିସନ୍, ଜଣେକେ ବିହା ହେଇଥିସନ୍, ଆର୍ ଜଣେ ମୋର ମୁନୁଷ ବୋଲି କହେସନ୍। କାଁ ବୋଇଲ, କାଁ? ଟିକେ ଲାଜ ଲାଗବାର କଥା। କାହାକେ ଲାଜ ଲାଗବାର କଥା? ତମକେ ଟିକେ ସରମ ଲାଗବାର କଥା। କାଁ ହେଲା ଯେ ସେଟା? କାଁ ହେଲା ଯେ ଜାଣିଛ? କାଁ ହେଲା ଯେ? ତମେ ଗୁଟେ ପର ପୁରୁଷକେ ତମେ ମୋର ମୁନୁଷ ବୋଲୁଛ। କିଏ କହେଲା ତମକୁ ପର ପୁରୁଷ ବୋଲି, କହ ତ? ଚନ୍ଦ୍ରସେନା ମାମୁଁ କହେଲେ ତମର ପତି। ହଁ। ପତି ଗୋ। ମୁଇଁ ହସ୍ତ ଧରି କରି ତାଙ୍କୁ ବିବାହ ହେଇଛେ। କାହାକେ? ଚନ୍ଦ୍ରସେନା ମାମୁକେ ପରେ ହସ୍ତ ଧରି କରି ବିବାହ ହେଇଛେ। ଆମେ ତ ବରାତି ନେଇ ଯାଇ ଭାଇ ହାତ ଧରି। ଆଚ୍ଛା, ବାବୁରେ, କେଉଁ ଜାଗାରେ ବିବାହ ହୋଇଥିଲ ସହି ଗୋ ସହି? ଆଗ ଶୁଣିବେ ସଭାରେ ମୋର ପଣ୍ଡିତ ଯେ ଭାଇ କହ ସହି। ବିବାହିତା ତୁହି କି ଗୋ ଅବିବାହିତା କହ। ଆଗ ଚନ୍ଦ୍ରସେନା ପତି ତୋର କିମ୍ପା ହୋଇଲା ଗୋ କହ। ତୋରେ ବାବୁ ଚନ୍ଦ୍ରସେନା ମୋର ପତି ହେଲେ ବୋଲେ ନିସେ। ନା ମରଦକେ ଗୁଟେ ପତି ବଲି କରି ରହେବାରଟା କେଡ଼େ ବଡ଼ ଲଜ୍ଜା କାରଣ ଦେଖ ତ ସଖା। ତୋର ପ୍ରକୃତରେ ପତି କିଏ? କାହାକେ ବିବାହ ହେଇଥିଲ? ଆର୍ ଚନ୍ଦ୍ରସେନା ମାମୁକେ କେନ୍ତା ବିବାହ ହେଲ ଟିକେ କହ। ତୋର କେତେଟା ପତି ଅଛେ? ବାବୁରେ, ଇ କଥା ଟିକେ ବୁଝେଇ କରି କହ ବୋଲ। ଇଟା କନେ ଗୁଟା 10-15 ପତି ଥିବା। ଥିବେ। ସେଇ ଲୁକ କାଏଁ ବୋଲୁଛନ୍? ହଁ। ରାଧା ଗୁଟେ ସତୀ ବୋଲୁଛନ୍। ଲଜ୍ଜା ଟିକେ ନାଇଁ ଲାଗବା? ନନୀ ଲୋ। ଆରେ ଲେଞ୍ଛିଡ଼ି। ଇ ପିଲା ପରେ ଫେର ମୋର ଭଞ୍ଜା। ସେ ତ୍ରେତୟା ଯୁଗର ରାମଚନ୍ଦ୍ର। ତୁମେ ଯଦି ରାମଚନ୍ଦ୍ର ଭଗବାନ ଦ୍ୱାପର ଯୁଗରେ ଆସିତ ବୋଲେ, ଏନ୍ତା କଥା ମାନେ ନାଇଁ ପଚାର। ବାବୁରେ, ମୁଇଁ କିଏ ସେ ଆଇଛେ? ଏ ବା, ଜହନି କହ। ଯଦି ସେଇ ସୀତା ଯଦି ଆଇଛ ତମେ ବୋଲେ ତ ଏଇ ରାମଚନ୍ଦ୍ରକେ ବିବାହ ନାଇଁ ହେଇ କରି ଚନ୍ଦ୍ରସେନା ମାମୁକେ କେତେ କେତେ ନିନ୍ଦା ଅପମାନ। ଆରେ କେତେ ନିନ୍ଦା ଅପମାନ। ଲଜ୍ଜା ଲାଗବା କଥା। ବାବୁରେ, ଗଣେଶ୍ୱର ଲୁକର ଏନ୍ତା ହେଇଥିଲେ ନି, ବିଷ ଖାଇକରି ମରତା। ଇ ଗଣେଶ୍ୱର ଲୁକର ଏନ୍ତା ହେଲେ ବିଷ ଖାଇକରି ମରତା ନୁ। ଆର୍ ଇଟା କିଏ ସେ? ମୁଇଁ ଇଟା ଲମ୍ବୋଦର। ଯେ ଗୁଟେ କଥା, ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚ କି ହୁଏ ହୀରକ ସଭାଜନ। କେନ୍ନୁ ବଂଶୀ ବାଡ଼ିରେ ବେଟି ଆନିଛ, କେନ୍ନୁ ମଜୁର ଝାଲିରେ ଆନିକରି ଖୁଚି ଦେଇଛ। ଆମର ମନ ଖୁସି ଯିମୁ ଆର୍ ଯେନ୍ନୁ ବଲେ ଦାମ ଯେନ୍ଟା ପସନ୍ଦ ସେଟା। କେନ୍ନୁ ଡ୍ରେସ ଶାଢ଼ୀ ଘିନି ଆନିଛ ପାତ୍ର ଷ୍ଟୋରରୁ, ଆର୍ ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି କହୁଛ। ତ ବାବୁରେ, ହେଥିର୍ ଲାଗି ତମେ ଏନ୍ତା କରୁଛ କି ରେ? ଆମର ମନ ଖୁସି ବି ମନୁଷ କରମୁ, କାଣା ଘଟା କରମୁ ବଲସ କି? ହେନ୍ତା କେଁ? ହେଥିର୍ ଲାଗି ଚନ୍ଦ୍ରସେନା ମାମୁକେ ବିବାହ ଆର୍ କାହାକେ ବି ବିବାହ ହେଇଥିବ? ତମରଟା ଠିକ୍ ନାଇଁ। ଯେ ଗୁଟେ କଥା, ହଁ। ତମେ ଆମ ନାରୀ ମାନଙ୍କୁ କାଣା ଭାବୁଛ ବୋଲଛ? ଆମକୁ ନାରୀ ମାନଙ୍କୁ ଏତେ ଅପମାନ ଦଉଛ ତମେ। ଯେନ୍ତା ଖେଲି କରି ଗଲା, ତମେ ହେନ୍ତା ଖେଲୁଛ ଆରୁ। ଆର୍ ରାଧିକା ବୋଇଲେ ନାରୀ ନିନ୍ଦିଲ, ନାରୀ ଅଟନ୍ତି ସଂସାରେ ସାର। ରାଧିକା ବୋଇଲେ ନାରୀ ନିନ୍ଦିଲ, ନାରୀ ଅଟନ୍ତି ସଂସାରେ ସାର। ନାରୀ ଅଟେ ପର ଘରର କର୍ତ୍ତା, ଆର୍ ନାରୀ ଅଟେ ପର ଘରର କର୍ତ୍ତା ଯେ, ନାରୀକୁ ନିନ୍ଦିଲେ ଗୃହ ଶୂନ୍ୟ। ତୋର ଜ୍ଞାନ ହଜିଯିବ ରେ, ତୋର ଚେତା ବୁଡ଼ିଯିବ। ଲମ୍ପଟରେ। ଏ ବାବୁ, ଗଣେଶର କେନ୍ତା ଖେଜି ବସଲେ ନ ଦେଖ ତ। ଆର୍ ଶ୍ରେଷ୍ଠ ଅଟେ ନାରୀ ଜନ୍ମ। ଲଜ୍ଜା ପାଉଛ ଯେ ଖେଜୁଛ। କାଏଁ ଲଜ୍ଜା ପାଉଛୁ? ଆମେ କାଏଁ ଖେଜିବୁ ନା? ଗୁଟେ ନାରୀଟେ ଚାହିଁଲେ ପୃଥିବୀ ଧ୍ୱଂସ କରିଦେବା, ତମେ କାଣା କରିପାରବ କହ ତ? ଆମେ କାଁ କରମୁ? ହଁ। ପର୍ବତକେ ଟେକମୁ। ଖୋ, ନାଇଁ କହନ। ପର୍ବତ ଟେକଲେ କାଁ କରବୁ? ନାରୀ ଧ୍ୱଂସ କରିଦେବା। କେତେବେଲେ ଖାଇଲା ଭାତ ମୂଷା ମରା ଟିକେ ହେ ପର୍ବତ ଟେକଲା ସୁରେ କେତେବେଲେ ଚାପି ହେଇଗଲେ ପେଚକା ହେଇଯିବ, ଜାନିଛ କି ନାଇଁ? ଭଲେ ତ ପୁତ୍ରବତୀ ହ। ଯେ ଗୁଟେ କଥା କାହିଁ ଜାନିଛ? ଯେନ୍ଟା ପଚରେଛୁ ହେଟା କହ। ନନୀ ଲୋ, ଯେ ନାଇଁ କହେଲେ କାଁ କାଁ କରବ, କାଁ କହ ତ? ନାଇଁ କହେଲେ କାଁ କାଁ କରବ? ମତେ ନାଇଁ ଧରବାର, ନାହେଲେ କେତେବେଲୁ ପଲେଇ ଯାତି ନ। କାଏନ୍ କେ ପଲାତ? ଘରକେ। ଭାଙ୍ଗି ଭୁଙ୍ଗା ଦେମି, ନାଇଁ କହେଲେ କାଣା? ଧର ତ, ମତେ ଧର। ହଏ, ତତେ ଧରମି କି ମତେ ଧରବୁ? ମତେ ଧରବୁ ବେଟା। ଛାଡ଼ ବୋଲବୁ ସିନା, ଧର ବୋଲବୁ। ନାଇଁ, ନାଇଁ, ମତେ ଧର। ଯେ ଗୁଟେ କଥା, ଇ କଥା କହିଦେଲେ ତମେ ତମର ଘରକେ ଫିରି ଯିବ ବୋଲେ କହ। କହିକରି ଦେଖ। ସତେ ଯିବ ତ? ଆଗ କହ ତ। ଯିମୁ ବିଦ୍ୟାଳୟ, ବିଦ୍ୟାଳୟ ଯିମୁ। ଯିମୁ ନା? କାଣା ହେଟା ହାତେ ଏନ୍ତା କରୁଛ? ନାଇଁ, ଯିମୁ। ପାଠ ପଢି। ଯିମୁ ଗୋ। ସତେ କାଁ? ଯେ ଗୁଟେ କଥା କହିଦଉଛେ ଶୁନଥ ନନୀ ଲୋ। ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେଣା ବିଭାଖ୍ୟାନ। ଶ୍ରୀ ରାଧା କହନ୍ତି ଶୁଣ ସୁଜନ, ରାଧା ଚନ୍ଦ୍ରସେଣା ବିଭାଖ୍ୟାନ। ବୃଷଭାନୁ ପତ୍ନୀ କୀର୍ତ୍ତିତା ଜାଣ, ଚନ୍ଦ୍ର ସୁଷେଣ ପତ୍ନୀ ଜଟିଳା ଜାଣ ଯେ, ଆର୍ ଦୁହେଁ ଥିଲେ ଅପୁତ୍ରିକ। ରାଇ ଦାମୋଦର ସେବା କରୁଥିଲେ, ରାଇ ଦାମୋଦର ସେବା କରୁଥିଲେ ଯମୁନାରେ ହୋଇ ଏକ ଗୋ ମୋହନ। ଯମୁନାରେ ହୋଇ ଏକ, ଯମୁନାରେ ହୋଇ ଏକ ଗୋ ମୋହନ। ଗଡ଼ିଲା ଦିନ ଅନେକ। ଯେ ବାବୁ ଗୋ, ଦିନେ କାଁ ହେଇଥିଲା ଜାନିଛ? କାଣା ହେଇଥିଲା ଗୋ? ସେ ବୃଷଭାନୁ ପତ୍ନୀ କୀର୍ତ୍ତିଦା ଆର୍ ଚନ୍ଦ୍ର ସୁଷେଣର ପତ୍ନୀ ଜଟିଳା, ଏମାନେ ଦୁହି ଲୋକ ରାଇ ଦାମୋଦର ସେବା କରୁଥିଲେ। ସେମାନେ ଥିଲେ ଅପୁତ୍ରିକ। ତେଣୁକରି ଦିନେ କାଁ ହେଇଥିଲା ଜାନିଛ? ଆର୍ ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବାସ ହୋଇଲେ। ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବାସ ହୋଇଲେ। କୀର୍ତ୍ତିଦା ରାଧାକୁ ଜନମ କଲେ, ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ ଯେ, ଦିନେ ଯମୁନାରେ ହେଲେ ଭେଟ। ଆର୍ କୀର୍ତ୍ତିଦା ବୋଲେ ମୁଁ ଝିଅ ଜନ୍ମ କଲି, କୀର୍ତ୍ତିଦା ବୋଲେ ମୁଁ ଝିଅ ଜନ୍ମ କଲି, ଜଟିଳା ବୋଲେ ମୋର ପୁତ୍ର ହୋ ମୋହନ। ଜଟିଳା ବୋଲେ ମୋର ପୁତ୍ର। ଯେ ବାବୁ ଗୋ, ସେ କୀର୍ତ୍ତିଦା ଗର୍ଭରେ ରାଧା ଜନ୍ମ ହେଲେ। ଆଚ୍ଛା, ଆଚ୍ଛା। ଆର୍ ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ। ଆଚ୍ଛା। ତେଣୁକରି ସେନେ କ୍ୟା ହେଲା ଜାନିଛ? କାଣା ହେଇଥିଲା ଗୋ? ଜଟିଳା ବୋଇଲେ ଶୁଣ ସଙ୍ଗାତ, ମୋ ପୁତ୍ର ପାଇଁ ତ ଝିଅ ଦେବୁ ତ। ପୂର୍ବରୁ ଏ କଥା ଥିଲା କ ସତ୍ୟ। ଆର୍ ଯହୁଁ ରାଧା ଯୌବନ ପ୍ରାପ୍ତ ଯେ, ରାଧା ଚନ୍ଦ୍ରସେନା ଜାଣ ବିଭାଜନ ପିତା ମାତା କଲେ, ବିଭାଜନ ପିତା ମାତା କଲେ। ମଙ୍ଗଳ ଆଳତି ବେଲେ ବୃହସ୍ପତି। ସେଠାରେ ଯାଇ ମିଳିଲେ, ସେଠାରେ ଯାଇ ମିଳିଲେ ଗୋ ମୋହନ। ପାଞ୍ଜି ଫିଟାଇ କରିଲେ। ବାବୁ ଗୋ, ଯେତେବେଲେ ରାଧାଚନ୍ଦ୍ର ସେନାଙ୍କୁ ବିବାହ କରବା ଲାଗି ଖଡ଼ି ପାଞ୍ଜି କଲେ, ଆଚ୍ଛା। ସେ ସମୟରେ କେନ୍ତା ହେଇଛେ ଜାନିଛ? କାଣା ହେଇଛେ ଗୋ? ଚନ୍ଦ୍ରସେନାଙ୍କର ମେଷ ରାଶି, ରାଧାଙ୍କର ବିଛା ରାଶି ଯେ ଜାଣ। ଏ ଦୁହେଙ୍କ ଯଦି ବିବାହ ହେବ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟିବ ଯେ। ତା ଶୁଣି ଚନ୍ଦ୍ର ସୁଷେଣ ନ କରିବି ବୋଲି ମନେ ଭୟ କରି, ନ କରିବି ବୋଲି ମନେ ଭୟ କରି, ଆର୍ ଗଲେ କ ଘୋର ଅରଣ୍ୟ ଗୋ ମୋହନ। ବାଟରେ ଦେଖିଲେ କୃଷ୍ଣ, ବାଟରେ ଦେଖିଲେ କୃଷ୍ଣ ଗୋ ମୋହନ। ବାଟରେ ଦେଖିଲେ କୃଷ୍ଣ। ଯେ ବାବୁ ଗୋ, କାଁ ହେଇଥିଲା ଜାନିଛ? କାଣା ହେଇଥିଲା ଗୋ? ଯେତେବେଲେ ଖଡ଼ି ପାଞ୍ଜି ଦେଖିଲେ, ହଁ, ହଁ। ସେ ସମୟରେ ହଁ। ବୃଷଭାନୁଙ୍କର ହଉଛି ମେଷ ରାଶି, ଚନ୍ଦ୍ରସେନାଙ୍କର ହଉଛି ମେଷ ରାଶି। ଆଚ୍ଛା, ଆଚ୍ଛା। ରାଧାଙ୍କର ହଉଛି ବିଛା ରାଶି। ହଁ, ହଁ। ଏ ଦୁହିଙ୍କର ଯଦି ବିବାହ ହେବା, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟବା ବୋଲି କରି ଯେତେବେଲେ କହିଲେ, ସେ ସମୟରେ କାହିଁ ଜାନିଛ? କାଣା ହେଇଛେ ଗୋ? ଚନ୍ଦ୍ର ସୁଷେଣ କେନ୍ତା କଲେ ଜାନିଛ? କେନ୍ତା କରିଛନ୍? ମୁଇଁ ବିବାହ ନାଇଁ କରେ, ମୋର ଗୁଟେ ବୋଲି ପୁଅ, ଆର କାରଣ ତାର ଜୀବନଟା ପଲେଇ ଯିବା ବୋଲି କରି ସେ ଘୋର ଅରଣ୍ୟକେ ଯାଉଥିଲେ। ସେ ସମୟରେ କୃଷ୍ଣଙ୍କୁ ଦେଖିଲେ ଯେ ଗୁଟେ କଥା, କାଣା ହେଇଛେ? ଯେ ସମସ୍ତ ଆଜ୍ଞା ମାନଙ୍କର ମନରେ ଗୁଟେ ପ୍ରଶ୍ନ ଥିସି ଯେ ପ୍ରକୃତରେ ରାଧା ଏବଂ ଚନ୍ଦ୍ରସେନା ବିବାହ ହେଇଛନ୍ କି ନାଇଁ ବୋଲି। ବୁଝେଇକରି କହି ଦଉଛେଁ, କାଁ ହେଇଥିଲା ନ ଜାନିଛ? ଯେତେବେଲେ ସେ ଚନ୍ଦ୍ର ସୁଷେଣ ଘୋର ଅରଣ୍ୟକେ ଯାଉଥିଲେ, ସେ ସମୟରେ କୃଷ୍ଣ ଭଗବାନଙ୍କୁ ଦେଖି ଦେଇଛନ୍। ସେନେ କେନ୍ତା ହେଇଛେ ଜାନିଛ? କୃଷ୍ଣ ଭଗବାନଙ୍କୁ କହିଲେ, କୃଷ୍ଣ ଭଗବାନ କହିଲେ, କାହିଁ ଯାଉଛ ବୋଲି କରି, ଯେ କୃଷ୍ଣ ଭଗବାନଙ୍କୁ ସେନେ କହିଥିଲେ, ବାବୁ ଗୋ, ମୋର କଥା ଶୁଣୁଛ? ହଁ, ହଁ, ଶୁଣୁଛେଁ। ଶୁଣୁଛ? ହଁ। ଯେତେବେଲେ ସେ ଚନ୍ଦ୍ର ସୁଷେଣକେ କାଁ ବୋଇଲେ ଜାନିଛ? କାଣା କହିଛନ୍? ଯେ ତମେ ରାଧାକେ ଅନ୍ୟ ପୁରୁଷ ସଙ୍ଗେ ବିବାହ କରି କରି ଚନ୍ଦ୍ରସେନାଙ୍କୁ ଦେଲେ, ଚନ୍ଦ୍ରସେନା ରଖିଲେ କିଛି ନାଇଁ ହୁଏ ବୋଲିକରି କହିଲେ। ତେଣୁକରି ସେନେ କାଁ ବୋଇଲେ ଜାନିଛ? ତମର ତ ସବୁ ସେଟା କପଟ। ତେଣୁକରି କେନ୍ତା କଲେ ଜାନିଛ? ମୁଇଁ କାହାକେ ଆର୍ ବିବାହ କରମି ବୋଲିକରି କୃଷ୍ଣଙ୍କୁ ସେନେ ନେଲେ ଆର୍ କେନ୍ତା କଲେ ଜାନିଛ? କାଣା କରିଛନ୍? କୃଷ୍ଣଙ୍କୁ ନେଇ ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାକୁ ଦେଲେ। କୃଷ୍ଣଙ୍କୁ ନେଇ ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାକୁ ଦେଲେ। ରାଧା ଚନ୍ଦ୍ରସେନା ରହିଲେ ଜାଣ, କୃଷ୍ଣ ଚଲିଲେ ନିଜ ସଦନ ଯେ। ଏପରି ବିବାହ ଚରିତ୍ର କେନ୍ଥିରେ ପ୍ରମାଣ ଅଛି ଜାନିଛ? କେନ ଅଛି ଗୋ? କୃଷ୍ଣ ରସାମୃତ ଚାଚେରୀ ଲୀଳାରେ। ଯେ ଗୁଟେ କଥା। ହଁ, ହଁ। କୃଷ୍ଣ ଆଉ ରାଧାଙ୍କର ବିବାହ ହେଲେ। ଯେ ଯେତେବେଲେ ଚନ୍ଦ୍ରସେନାର ମୃତ୍ୟୁ ଘଟବା ବୋଲିକରି କହିଲେ, ଆଚ୍ଛା। ସେ ସମୟରେ କୃଷ୍ଣଙ୍କୁ ଆନିକରି ରାଧାଙ୍କୁ ବିବାହ କଲେ। ବିବାହ ହେଇକରି ଚନ୍ଦ୍ରସେନାକେ ଦେଇଛନ୍, ଖାଲି ରଖିଛନ୍ ଚନ୍ଦ୍ରସେନା। ଆର୍ ଏଛେନ୍ କାଁ ହେଲା ନାଇଁ ବୋଲୁଛ? ୱା ଗୋ ବର୍ଷ। ସତେ କା? ତେଣୁକରି କାହିଁ ଜାନିଛ? ଜାନିକରି ସବୁ ଅଜଣା ହଉଛନ୍ ନି? ହଁ। ଆର୍ କୃଷ୍ଣ ରସାମୃତ ଚାଚେରୀ ଲୀଳାରେ ଅଛଇ ବିବାହ ଚରିତ ଗୋ ମୋହନ। ବିପିନ ପଦ ଜଡ଼ିତ। ଜି ବାବୁ। ଓ। ହେଲା କି ନାଇଁ? ହେଲା ଗୋ। ହେଲା। ହେଲା, ହେଲା। ବୋଇଲେ ତମର ଘରକେ ଗଲେ ଗଲେ ଫିରି ଯାଅ। କାଁ ହେଲା ଯେ କଥା ଦେଇଥିଲ? ଫିରି ଯାଅ ନାଇଁ ବୋଲ ନ। ହିନିସ୍ତା ହବ, ଘରକେ ନିଅ, ଏଛେନ୍ କହୁଥିଲ ପରା ତମେ ଦୁହେଁ ବିହା ହେଇଛୁ ବୋଲି। ସତେ କା? ହଁ। ଯେ ଇଟା କୃଷ୍ଣଚନ୍ଦ୍ର ଆସିଛନ୍ ବୋଲି ତ ମତେ ବିଶ୍ୱାସ ନାଇଁ ଲାଗବାର। ଆର୍ ଫେର୍ କେନ୍ଟା କେ ଅବିଶ୍ୱାସ ଲାଗଲା? କାଣା କେ ଅବିଶ୍ୱାସ ଲାଗୁଛେ ତମର ଯେ ବାବୁ? ଟେଷ୍ଟ କର, ଯଦି ଅବିଶ୍ୱାସ ଲାଗୁଛେ ବୋଲେ। ସତେ? ହଁ। ଫେର୍ ଟେଷ୍ଟ କରମୁ। ହଁ। ସତେ କା ବାବୁ ଗୋ? ଆରେ କାଉ ଗୁଡ଼ା ଥି କୋଇଲି ବସା, ଚମ୍ପା ଟିଚୋ ଟିଚୋ ରେ ଲଡ଼କୋ କୋଚୋ, ଲଡ଼କୋ କୋଚୋ ମୋର ଘେଙ୍ଗୋ ଘେଚୋ। ପିଲା ରେ, ରାଜା ରେ, ଗେହ୍ଲା ରେ, କାଇଁ ଆସିଛୁ ନନ୍ଦର କାଲିଆ ପିଚୋ। ମାମୁଁ ଘରକେ। ହେ ପିଲା, ପିଲା ରେ, କାଇଁ ଆସିଛୁ ନନ୍ଦର କାଲିଆ ପିଚୋ। ଆଗୋ ଆମର ମାମୁଁ ଘରକେ। ସତେ କା? ଆରେ କାଉ ଗୁଡ଼ା ଥି କୋଇଲି ବସା, ଚମ୍ପା ଟିଚୋ ଟିଚୋ ରେ ଲଡ଼କୋ କୋଚୋ, ଲଡ଼କୋ କୋଚୋ ମୋର ଘେଙ୍ଗୋ ଘେଚୋ। ଆରେ କାଉ ଗୁଡ଼ା ଥି କୋଇଲି ବସା, ଚମ୍ପା ଟିଚୋ ଟିଚୋ ରେ ଲଡ଼କୋ କୋଚୋ, ଲଡ଼କୋ କୋଚୋ ମୋର ଘେଙ୍ଗୋ ଘେଚୋ। ପିଲା ରେ, ରାଜା ରେ, ଗେହ୍ଲା ରେ, କାଇଁ ଆସିଛୁ ନନ୍ଦର କାଲିଆ ପିଚୋ। ପିଲା ରେ, ଗେହ୍ଲା ରେ, ରାଜା ରେ, କାଇଁ ଆସିଛୁ ନନ୍ଦର କାଲିଆ ପିଚୋ। ହେ ପିଲା, ପିଲା ରେ, ବୁଢ଼ା ତୋର ଭାଙ୍ଗମୁ କୋଚୋ କୋଚୋ। ଯଦି ଭଙ୍ଗା ଭୁଙ୍ଗି କରବ, ମଲେ ବି ଚଲବା। ହଁ। ଆର୍ କିଏ ନାଇଁ ରେ ବୁଆ। ଇଆଡ଼େ ଦେଖ। ସତେ କା? ଆର୍ ମତେ ଭାଙ୍ଗି ଭୁଙ୍ଗା ଦେବ ମୋର୍ ମା। ମୋର୍ ରହି ପାରବା କେ? ସତେ କା? ଜଣେ ଏ ପିଲା, ପିଲା ରେ, କାଇଁ ଆସିଛୁ ନନ୍ଦର କାଲିଆ ପିଚୋ। ଆରେ ଏ ପିଲା, ପିଲା ରେ, କାଇଁ ଆସିଛୁ ନନ୍ଦର କାଲିଆ ପିଚୋ। କାଁ ହଉଛେ ବୋଲଛେ ମାମୁଁ? କେନ୍ତା କରମା ବୋଲଛେ ନନୀ? ନନୀ ଲୋ, କେନ୍ତା କରମା? ବିଶ୍ୱାସ ଲାଗୁଛି ସତେ? ଯେ ବାବୁ ଗୋ, ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା ମୌନ ହୋଇ ରହିଲେ। ଆଗୋ ମଦନ ଆର ତେ ନନ୍ଦ ନନ୍ଦନ ରାଗେ କବାଟ କମାଇଲେ ରାତେ, ଫିଟିଲା କଜା ମାର କଲି ସହିତେ ଶ୍ୟାମ ଭିତର ଗଲି। ରାଇ ରାଇ ବଲି ବେନି ଭୟ ତୋଲି ନାରାୟଣ ନାରାୟଣ। ଯାଇ ପଳକରେ ମୁଁ ବସି ନାରାୟଣ ହେ। ବାବୁ ଗୋ, ତମେ ତ ମତେ ମାଇଁ ବୋଲବ ଗୋ। କାଁ ହଉଛ ବୋଲେ? କଥା କହିମି ବୋଲିଥିଲି ଗୋ ବାବୁ। ଆଚ୍ଛା। ହଁ, ହଁ। ଯେହେତୁ ତମର ଗାଁକେ ଆସିଛୁ, ତମର କାର୍ଯ୍ୟ ଲାଗି ଆସିଛୁ, ତମର ଘର ସମାଜ ଲାଗି। ତ ସେ ମୋର ବହିନକେ ବି ଲେଟ୍ ହେଇଯାଇଛେ, ଆଜି ତାଙ୍କର ପ୍ରୋଗ୍ରାମ ଯିବାର ଅଛେ, ସେଥିଲାଗି ମୋର ବହିନକେ ନାଇଁ ଡାକେନ। ତ ଆମର ଅମିତ ଭାଇକେ ଟିକେ ଡାକିମା। ଆସ, ମୋର ସାଙ୍ଗେ ସାଙ୍ଗେ ଟିକେ ଚାଲ। ସେମାନେ ବି କିଛି କୃଷ୍ଣ ଭୂମିକାରେ ଅଭିନୟ କରିଛନ୍। ହଁ, ଟିକେ ଦେଇଦିଅ ତ ହେଟା ଟିକେ। ପ୍ଲିଜ। ତ ଟିକେ ଯାଅ, ଧରି ତ। ହେଲେ ଗୁଟେ କଥା, ମୋର ସାଙ୍ଗେ ଗୁଟେ ଗୀତ ଗାଇବ। ଆରେ କାଁ ହେଲା ଯେ ଆରେ କାଁ ହେଲା ଯେ ଗଲା କାନୁ ଆସଲା ନାଇଁ, ଆସଲା ନାଇଁ, ଆସଲା ନାଇଁ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର୍। ହରି। ଆଚ୍ଛା। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ତ ବାବୁ ଗଣେଶ୍ୱର, ଆରେ କାଁ ହେଲା ଯେ ଆରେ କାଁ ହେଲା ଯେ ହେଲା ନାଇଁ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ ଗୁନ୍ଥିଥିଲି ମଲ୍ଲୀ ଫୁଲ ହାର ମୋର୍ ଶ୍ୟାମ ଘନ, ମଖାମି ବାସ ଚନ୍ଦନ ମୋର୍ ଶ୍ୟାମ ଘନ। ଗୁନ୍ଥିଥିଲି ମଲ୍ଲୀ ଫୁଲ ହାର ମୋର୍ ଶ୍ୟାମ ଘନ, ମଖାମି ବାସ ଚନ୍ଦନ ମୋର୍ ଶ୍ୟାମ ଘନ। ଆରେ ବାଟ ଦେଖୁଛେ, ଆରେ ବାଟ ଦେଖୁଛେ କେବେ କାନୁ ଆସବା ବୋଲି, ଆସବା ବୋଲି, ଆସବା ବୋଲି। ଆରେ କଥା ଦେଇଥିଲା ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲା ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ ବନ ଫୁଲ ମାଖି ମୋର୍ ବନ ମାଲିଆ, ଜାମୁ ଡାଳ ଖୁଚି ମୋର୍ ଜାମୁ ଡାଲିଆ। ବନ ଫୁଲ ମାଖି ମୋର୍ ବନ ମାଲିଆ, ଜାମୁ ଡାଳ ଖୁଚି ମୋର୍ ଜାମୁ ଡାଲିଆ। ମୋର୍ ବନ ମାଲିଆ, ମୋର୍ ମଜା ଚୁରିଆ, ମୋର୍ ବନ ମାଲିଆ, ମୋର୍ ଜାମୁ ଡାଲିଆ। ଆରେ ଝୁଲି ଝୁଲି, ଝୁଲି ଝୁଲି ଆରେ ମୋର୍ ଘନ କାଲିଆ, ଝୁଲି ଝୁଲି ଆରେ ମୋର୍ ଘନ କାଲିଆ, ଝୁଲି ଝୁଲି ଆରେ ମୋର୍ ଘନ କାଲିଆ, ଝୁଲି ଝୁଲି ଆରେ ମୋର୍ ଘନ କାଲିଆ। ଟିକେ ରହ। ଆରେ କାଣା ହେଇଛେ? କାଣା ହେଇଛେ ଜାଣିଛ? କାଣା ହେଇଛେ ଗୋ ବାବୁ? ଏ ଆରେ ଧନ ଲୁକିଛୁ କେନ? ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ହେ ଆଖି ତରା ଜୀବନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ହେ ଗଲାର ହାର ମୁରଲୀଧର, ମୋର୍ ଗଲାର ହାର ମୁରଲୀଧର, ତୋର୍ ଲୁକୁ ଲୁକାନି ମୁଇଁ ଜାନି ଗନି ନ। ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଏ ଆରେ ଧନ ଲୁକିଛୁ କେନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ହେ ଆଖି ତରା ଜୀବନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ହେ ଗଲାର ହାର ମୁରଲୀଧର, ହେ ଗଲାର ହାର ମୁରଲୀଧର, ତୋର୍ ଲୁକୁ ଲୁକାନି ମୁଇଁ ଜାନି ଗନି ନ। ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ହେ ରେ ଧନ ଲୁକିଛୁ କେନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଆମର ଅମିତ ଆଜ୍ଞାଙ୍କର ତାଙ୍କର ଘର ପ୍ରତିଷ୍ଠା ଉପଲକ୍ଷେ ଆମର ଅମିତର ଅଜା ଆସିଛନ୍, ତାଙ୍କର ପାହାଦୁଲ ଟିକେ ଥାଉ ଆମର ମୁଡ ଉପରେ। ତ କୃଷ୍ଣ ପାଟିରେ 100 ଟଙ୍କା ଦେଇଛନ୍। ତ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବଳ ଆନନ୍ଦେ କେବା। ହରି ବୋଲ। बोलो भाई प्रेम से। ତାଙ୍କର ଆଶୀର୍ବାଦ ସବୁବେଲେ ଆମର ପାଖେ ଥାଉ, ବଳ ଆନନ୍ଦେ କେବା। ହରି ବୋଲ। बोलो भाई प्रेम से। बोलो भाई प्रेम से। ତ ଘର ପ୍ରତିଷ୍ଠା ଉପଲକ୍ଷେ ଆମର ସେ ଅମିତ ଆଜ୍ଞା ଘରଙ୍କର ତ ସେଇ ମା ସୁନାମୁଖୀ ଦଣ୍ଡ ନୃତ୍ୟଟା ଆଜି ହେଇଛେ। ତ ଯେତେ ଦଣ୍ଡ ଦେଖୁଥିବାର ମା ମାଉସୀଙ୍କର ମନସ୍କାମନା ପୂର୍ଣ୍ଣ ହଉ, ବଳ ଆନନ୍ଦେ କେବା। ଯେତେ ଦଣ୍ଡ ଦେଖୁଥିବାର ସେ ଛୋଟ ଛୋଟ ଭାଇମାନଙ୍କୁ ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦଉ, ବଳ ଆନନ୍ଦେ କେବା। ହରି ବୋଲ। ଏହି ଗାଁର ମଙ୍ଗଳ ହଉ, ବଳ ଆନନ୍ଦେ କେବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବଳ ଆନନ୍ଦେ କେବା। ହରି ବୋଲ। ତ ଆମର ଅମିତ ଆଜ୍ଞା ଘରେ ଯେନ୍ ବାଟେ ଯାଉଛନ୍, ଯେନ୍ ରାସ୍ତାରେ ଯାଉଛନ୍, ସେ କଣ୍ଟା ଦୂର ହେଇଯାଉ, ତାଙ୍କର ସବୁବେଲେ ଶୁଭକାମନା ମନ ପୂର୍ଣ୍ଣ ହଉ, ବଳ ଆନନ୍ଦେ କେବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବଳ ଆନନ୍ଦେ କେବା। बोलो भाई प्रेम से, बोलो भाई प्रेम से। राधे श्याम। ଜୟ ମା ସୁନାମୁଖୀ କି, ଜୟ ମା ସୁନାମୁଖୀ।